ବିନା ପ୍ୟାକେଟ୍‌ର ମସଲାକେ ୟୁଜ୍ କରିକିନା ଆଜି ମୁଇଁ ଘରେ ବନାଲି ମାଛ ତରକାରୀ। ସେଥିର୍ଲାଗି ପହେଲା ମାଛ୍‌କେ ଧୁଇ ଧୁଆ କରି ନୁନ୍ ହଲ୍‌ଦି ସାନ୍‌ଲି ଆଉ ମସଲା ବଟା ରେଡି କରଲି। ତାର୍ ପରେ ତେଲ୍ ଥି ସବୁ ମାଛ୍‌କେ ଗୁଟେ ଗୁଟେ କରି ଭାଜ୍‌ଲି ଆଉ ଅଲଗାଲି। ସାଇଡ୍‌ରେ କଡ଼େଇ ବସେଇ କରି ସୁରଷୋ ତେଲ୍ ଗରମ କରଲି, କାଟ୍‌ଲା ଟମାଟରକେ ପକେଇ କରି ପାତିଆ ଚଲାଲି ନୁନ୍ ହଲ୍‌ଦି ଦେବାର୍ ସାଙ୍ଗେ। ଆଉ ବେସାର ଦେଇକରି ଭାଜ୍‌ଲି ମସଲା ନୁ ତେଲ୍ ଅଲଗା ହେବାର୍ ତକ୍। ବେଶୀ ନାଇଁ ଭାଜ୍‌ବେ, ନାହେଲେ ପିତା ଲାଗ୍‌ବା। ତାର୍ ପରେ ସେଥି ମୁଇଁ ଭାଜି କରି ଆଲୁ ପକାଲି ଆଉ ପାତିଆ ଚଲାବାର୍ ସାଙ୍ଗେ ପାଏନ୍ ଢାଲିଦେଲି। ପାଏନ୍ ଟିକେ ଫୁଟିଗଲା ପରେ ସେଥି ଭାଜ୍‌ଲା ମାଛ୍‌କେ ପକାଲି ଆଉ ଫୁଟେଇ ଦେଲି ଆଉ ଲାଷ୍ଟରେ ଧନିଆ ପତର୍ ଟିକେ ଦେଇକରି ସବକର୍ ଲାଗି ଗରମ ଗରମ ବାଢ଼ିଦେଲି। ଆଉ ଇନେ ମୋର୍ ରେଡି ହେଇଗଲା ଗଜା ମାଛ ତରକାରୀ। ଭିଡିଓକେ ଲାଷ୍ଟ ତକ୍ ଦେଖୁଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଦେଖା ହେମା ନେକ୍ସଟ ଭ୍ଲଗ୍‌ରେ। ଧରି।